ହ୍ୟାଲୋ ଫ୍ରେଣ୍ଡ, ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ଜୁହାର। ତ ଫ୍ରେଣ୍ଡ ମାନେ, ଏହି ଭିଡ଼ିଓରେ ମୁଇଁ ଆପଣମାନଙ୍କୁ ଚିଡ଼ିଆଖାନା ଦେଖାମି। ତ ଏହି ଭିଡ଼ିଓଟି ଆପଣମାନଙ୍କୁ ଭଲ୍ ଲାଗଲେ ଗୁଟେ ଲାଇକ୍, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବି। ତ ଫ୍ରେଣ୍ଡ ମାନେ, ଆପଣମାନଙ୍କୁ ମୁଇଁ ଗୁଟେ କଥା କହେବାର୍ ଲାଗି ଚାହୁଁଛେ କି ସମ୍ବଲପୁରିଆ ପିଲା ହିସାବରେ ଆପଣମାନେ ମତେ ଟିକେ ସପୋର୍ଟ କରୁନ୍, ଯେନ୍ତା କି ଆଗକେ ଭଲ୍ ଭଲ୍ ଭିଡ଼ିଓ ଆପଣମାନଙ୍କୁ ଦେଖାବାର୍ ଲାଗି ମୁଇଁ ଚେଷ୍ଟା କରମି। ତ ଫ୍ରେଣ୍ଡ ମାନେ, ଚାଲୁନ୍ ଡେରି ନାଇଁ, ଆଗକେ ଭିଡ଼ିଓ ଦେଖମା କାଣା କାଣା ଅଛି। ବର୍ତ୍ତମାନ ଆମେ ଗେଟ୍ ପାର୍ ହେଇକି ଇଟା ଆଗକେ ଯାଉଛୁଁ। ଟିକେ ଆଗକେ ଗଲା ପରେ ଇଟା ଜାଲ୍ ଦିଆଯାଇଛି, ସବୁଆଡ଼େ ପୁରା ଉପରୁ କଭର କରାଯାଇଛି। ତ ସାଙ୍ଗମାନେ, ଦେଖିପାରୁଥିବେ, ସବୁଆଡ଼େ ଜାଲ୍ ଦିଆଯାଇଛି ଆରୁ ଭିତରେ ୱାଟରଫଲ୍ ପାଣି ବୋହି ଚାଲିଛି। ଆର୍ ପକ୍ଷୀମାନେ ଦେଖୁନ୍ କି ବହୁତ ସାରା ପକ୍ଷୀମାନେ ଇନେ ଉଡୁଛନ୍ କି ଯେନ୍ ଯେନ୍ ପକ୍ଷୀମାନେ ବଗ, ଶାଗୁଣା, ଏମିତି ଆହୁରି ବହୁତ ସାରା ପକ୍ଷୀମାନେ ଭିତରେ ଉଡୁଛନ୍। ତ ଟିକେ ଆଗକେ ଯିମା, ଆଗକେ ଗଲା ପରେ ଦେଖମା କେତେ ସ୍କୁଲିଆ ଛୁଆ ଏଠାନ୍‌କେ ବି ଆସିଛନ୍। ବାହାର ଆଡ଼ୁ ତ ବେଶୀ ଆସୁଛନ୍ ଏଠାନ୍‌କେ ବଙ୍ଗାଲୀ ମାନେ ବେଶୀ, ବଙ୍ଗାଲୀ ଆରୁ ବିହାରୀ ମାନେ। ତ ଫ୍ରେଣ୍ଡ ମାନେ, ଟିକେ ଆଗକେ ଯିମା ଆମେ। ବର୍ତ୍ତମାନ ଆମେ ଦେଖମା କି ଏଦିକା ବାଘ ଦେଖମା। ଏ ଦେଖୁନ୍, ବହୁତ ବଡ଼ ବାଘ, ଯେନ୍ ବାଘ କି ପାଖାପାଖି 4-5 କୁଇଣ୍ଟାଲ ଓଜନ ହେବା ଏଇଟା। ଦେଖୁନ୍, ବାଘ ପ୍ରଜନନ କେନ୍ତା କରୁଛେ। ଇଟା ଜଙ୍ଗଲ ଥିଲା କେନ୍ ଏନ୍ତାଟା ଆଗ କାଲେ। ତ ସାଙ୍ଗମାନେ, ତାପରେ ଆମେ ଦେଖି ସାରିଲା ପରେ ଇଟା ଆମେ ଆଗକେ ଟିକେ ଯିମା। ଆଗକେ ଗଲେ ଦେଖମା, ବର୍ତ୍ତମାନ ଆମେ ଜିରାଫ ଦେଖମା। ଇଏ ଦେଖୁନ୍, ବହୁତ ବଡ଼ଟେ ଜିରାଫ, ଦୁଇଟା ଅଛନ୍, ଗୁଟେ ବଡ଼ଟା ଅଛେ ଆଉ ଗୁଟେ ଛୋଟଟା ଅଛେ। ବଡ଼ଟା ତା ମାନେ ଯେତ୍‌କି ହାଇଟ୍ ଅଛେ ଯେ ପାଖାପାଖି ତଲୁ ଉପରକେ 15 ଫୁଟ ଉଚା ହେବା, ଆର୍ ଛୋଟଟା ତ ବେଶୀ ନାଇଁ, 8-10 ଫୁଟ ହେବା। କେନ୍ତା ପତର ଖାଉଛେ ଏଟା। କେତେ ଉଞ୍ଚା ହେବା ଭାଇ? ତାପରେ ଏଟା ଦେଖି ସାରିଲା ପରେ ଟିକେ ଆଗକେ ଯିମା, ଆମେ ହାତୀ ଦେଖମା। ହାତୀ ତ ବେଶୀ ନାଇଁ, ଦୁଇ ପଟ ନ ହାତୀ ଥିଲେ। ଭୁକେ ବି ମରି ଯାଉଛନ୍ ହାତୀ ମାନେ ଏଠାନେ। ତାପରେ ଆମେ ଦେଖମା କୁମ୍ଭୀର। ବହୁତ ସାରା କୁମ୍ଭୀର ଅଛନ୍ ପାନି ଭିତରେ, ବାହାରେ ବାସି ଆସିକିରି ଶୋଇଛନ୍ ଏଇଟା। ମଲା ମଲା ଲେଖେନ୍ ହେଇକିରି। ଚଲା ବୁଲା କଲେ ଭଲ୍ ଲାଗତା ଭାଇ, ଏମାନେ ତ ଶୁଇ ଲାଗିଛନ୍। ତାପରେ ଟିକେ ଆମେ ଆଗକେ ଯିମା, ଯେନ୍ଟା କି ତାମାନେ ଆମେ ଦେଖମା ଟେଙ୍ଗଟା, ଏଟା ବହୁରୂପୀ ଟେଙ୍ଗଟା, ଗୁଟେ ଗୁଟେକେ 4-5 କେଜି ଓଜନ ହେବା। ତାପରେ ଦେଖମା ଏଇଟା ଆମେ ସାପ୍ ଦେଖମା, ଛୋଟ ବଡ଼ ସାପ୍ ବୋଲି ସବୁ ମିଶିକିରି ଅଛନ୍। ଆଗକେ ଗଲେ ଦେଖମା ବହୁତ ବଡ଼ ବଡ଼ ସାପ୍ ମାନେ ଅଛନ୍, ଅଜଗର ସାପ୍। ଏଟା ଯେନ୍ ସାପଟା ଦେଖୁଛନ୍, ଇ ସାପଟା 10ରୁ 15 ଫୁଟ ଲମ୍ବା ହେବା। ତାପରେ ଦେଖମା ଏଇଟା, ତା ମାନେ ଆମର୍ ଏଇଟା ଆହୁରି ଗୁଟେ ବଡ଼ ସେ ସାପ୍ ଅଛେ ଏଇଟା। ଏଇଟା ବି ଦୁଇଟା ସାପ୍ ଅଛନ୍, ବୁଢ଼ା ସାପ୍। ଆଗକେ ଗଲେ ଦେଖମା ଏଇଟା ଜଳହସ୍ତୀ, ଏଇଟା ପାଣିରେ ବୁଡ଼ିକିରି ଅଛି। ବାହାରକେ ତ ନାଇଁ ବାହାରବା, ଏଇଟା ଖାଲି ମୁହଁଟା ଟେକୁଛେ ଆର୍ ଭିତରକେ ଢୁକି ଯାଉଛେ। ତ ସାଙ୍ଗମାନେ, ଆଗକେ ଟିକେ ଗଲେ ଆମେ ଦେଖମା କି ଯେନ୍ ଜାଗାରେ ବୋଟିଂ ସୁବିଧା ଥିଲା, ସେଟା ବନ୍ଦ ଥିଲା। ଭାବୁଥିଲୁ କୁ ବସ୍ମୁ ବୋଲିକିରି, ହେଲେ ନାଇଁ ଥାଇ ବୋଲିକିରି ଏଇଟା ଆମେ ପଲେଇ ଆସ୍ଲୁ ଏଇଟା ଗେଟ୍ ସାମ୍ନାକି। ଆଉ ଗେଟ୍ ସାମ୍ନାକେ ଆସ୍ଲା ପରେ ବହୁତ ବଢ଼ିଆ ଜାଗାଟେ ଅଛେ, ଯେନ୍ଟା କି ଜୁ ସଂଗ୍ରହାଳୟ। ସେଇ ଭିତରେ ଯେତ୍‌କି ବି ପୁରୁଣା ତାମାନେ ଜୀବଜନ୍ତୁ ଯେତ୍‌କି ବି ତାମାନେ ମରି ଯାଇଛନ୍, ତାକର୍ ସବୁ କଙ୍କାଳ ରଖିକିରି ତାମାନେ ସେଟା କାଁଚ ଗ୍ଲାସ୍ ଭିତରେ ରଖା ହେଇଛେ। ଆଉ ତାମାନେ ସେଟା ସାଇତିକି ରଖାଯାଇଛେ। ଇଏ ଦେଖୁନ୍, ବହୁତ ପୁରୁଣା କଙ୍କାଳ, ଯେନ୍ଟା କି ତାମାନେ ସାଇତିକି ରଖାଯାଇଛେ, ଏଟା ଗ୍ଲାସ୍ ଭିତରେ ଅଛେ। ଏପଟେ ଦେଖମା ଭିତରକନିକାର ଯେନ୍ଟା କି ତାମାନେ ବହୁତ ମାନେ ବଉଳା କୁମ୍ଭୀର, ଏଟାକେ ବି ସାଇତିକି ରଖାଯାଇଛେ କୁମ୍ଭୀର ମାନଙ୍କୁ। ଏ ଭିତରେ ବହୁତ ସାରା ତାମାନେ ଯେତ୍‌କି ବି ପୁରୁଣା ସବୁ ଅଛେ, ସବୁ କିଛି ଏ ଭିତରେ ସାଇତିକି ରଖାଯାଇଛେ। ଆପଣମାନେ ବି ଏଠାନ୍‌କେ ଯେବେ ବି ଆସ୍‌ବେ, ଏ ଭିତରକେ ଦେଖବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଏ ଦେଖୁନ୍ କଲରା ପଥରିଆ ବାଘ। ଏଇଟା ଟିକେ ଦେଖି ସାରିଲା ପରେ ଆମେ ଏଇଟା ଆଉ ବାହାରକେ ବାହାରମୁ ବର୍ତ୍ତମାନ ଏଇଟା ଆମେ। ଏ ଦେଖୁନ୍, ବହୁତ ବହୁତ ଅଣ୍ଡା, କାଣା କାଣା ଏଇଟା ସବୁ କିଛି ଭିତରେ ଅଛେ। ଏନ୍ତା ଧଳା ବାଘ ବି ଅଛେ। ମ୍ୟୁଜିୟମ୍ କେ ଯିମା, ମ୍ୟୁଜିୟମ୍ ଦେଖିଦେବା। ଆପଣମାନେ ଯେବେ ବି ଆସନ୍, ଦେଖିବେ କି ନାଇଁ ଭୁଲବେ କି ଏଇଟା ଗେଟ୍ ସାମ୍ନା ସାମ୍ନି ରହୁଛେ ଏଇଟା। ତାପରେ ଆମେ ଏଟା ବାହାରକେ ବାହାରମା ଆଉ ପଲାମା ଏଇଟା। ଆପଣମାନଙ୍କୁ ଯଦି ଭିଡ଼ିଓଟା ଭଲ୍ ଲାଗଲା, ଗୋଟେ ଲାଇକ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ରହୁଛି, ନମସ୍କାର।